ଆମର୍ ଭାରତ୍ ଦେଶ୍ ଗୁଟେ ଧାର୍ମିକ୍ ଦେଶ୍ ଆଏ। ଆମର୍ ଦେଶେ ବିଲେଇର୍ ବାଡ଼୍ଛେକାକେ ଗୁଟେ ଅଶୁଭ୍ ଲକ୍ଷଣ୍ ବଲି ଧରି ନିଆଯାଏସି। କିନ୍ତୁ ଇ ବିଲେଇର୍ ବାଡ଼୍ଛେକା ଆର୍ ତାର୍ ଅଲଗା କେତେଟା ଏନ୍ତା ଆକ୍ଟିଭିଟି ଅଛେ, ଯେନ୍ଟା କି ଆମର୍ ଲାଗି ଶୁଭ୍ ଭି ଆଏ। ହେଥିର୍ ଲାଗି ଜାନ୍ମା ଆଜିର ଇ ଭିଡିଓତି, ବିଲେଇର୍ ବାଡ଼୍ଛେକା କେତେ ଦୂର୍ ଶୁଭ୍, କେତେ ଦୂର୍ ଅଶୁଭ୍। ଶାସ୍ତ୍ର ଅନୁସାରେ ବିଲେଇ ହଉଛେ ରାହୁଙ୍କର୍ ବାହନ। ଆର୍ ରାହୁଙ୍କର୍ ଖରାପ୍ ପ୍ରଭାବ୍ ଯାହାର୍ ଉପରେ ପଡ଼୍ସି, ତାର୍ ଅଶୁଭ୍ ସମିଆ ସେନୁ ସେ ଷ୍ଟାର୍ଟ ହେଇଯାଏସି। ତ ଆସୁନ୍ ଜାନ୍ମା ବିଲେଇର ହେନ୍ତା କେତେଟା ଆକ୍ଟିଭିଟି, ଯେନ୍ଟା କି ଆମର୍ ଲାଗି ଶୁଭ୍ ଏ ଆର୍ ଅଶୁଭ୍ ଭି ଏ। ପହେଲା ଆକ୍ଟିଭିଟି, ବିଲେଇ କାନ୍ଦବାରଟା। ଆପଣମାନେ ଅନୁମାନ କରୁଥିବେ, ଆପଣଙ୍କର ଘର୍ ପାଖେ ଯଦି ବିଲେଇମାନେ ଥିବେ କି କେବେ କାନ୍ଦୁଥିବେ ବେଲେ ଆପଣ ସେନ ଜାନି ପକାବେ ଯେ ଆପଣଙ୍କର କିଛି ଅଘଟନ୍ ଘଟବାର୍ ଅଛେ। ଯଦି ଆପଣଙ୍କର ଘର୍ ପାଖେ ଦୁଇଟା ବିଲେଇ ମାଡ଼ ହଉଛନ୍, ଇତାର୍ ଅର୍ଥ ହେଲା ଆପଣଙ୍କର କେନ୍ସି ବ୍ୟକ୍ତି ସାଙ୍ଗେ ବହୁତ ଜଲ୍ଦି ଝଗଡ଼ା ହେବାର୍ ଅଛେ। ଯଦି କେନ୍ସି ପର୍ବପର୍ବାଣୀରେ ଆମର୍ ଘରକେ ବିଲେଇ ପଲେଇ ଆସ୍ଲା, ଇତାର୍ ଅର୍ଥ ହଉଛେ ସ୍ୱୟଂ ମା ଲକ୍ଷ୍ମୀ ଆମର୍ ଘରକେ ବିରାଜମାନ ହେବେ ବହୁତ ଜଲ୍ଦି। ଯଦି କେନ୍ସି ବ୍ୟକ୍ତିର ସେ ତାର୍ ଶୁଇଥିବାର୍ ସମିଆଥି ଗୁଟେ ବିଲେଇ ତାର୍ ଚାରିଆଡ଼େ ଯଦି ବୁଲି ବସ୍ଲା, ଇତାର୍ ଅର୍ଥ ହଉଛେ ସେ ବହୁତ ଜଲ୍ଦି କେନ୍ସି ନା କେନ୍ସି ଗୁଟେ ସରକାରୀ ସମସ୍ୟାରେ ଫସ୍ବା। ଯଦି କେନ୍ସି ବିଲେଇ ଆପଣଙ୍କର୍ ଗୋଡ଼୍ କିମ୍ବା ଆପଣଙ୍କର୍ ବଡିର କେନ୍ସି ପାର୍ଟ ଚାଟି ଦେଲା, ତାର୍ ଅର୍ଥ ହେଲା ଆପଣଙ୍କୁ ବହୁତ ଜଲ୍ଦି ଗୁଟେ ରୋଗ କିମ୍ବା ବଡ଼ ରୋଗଟେ ହେବାର୍ ଚାନ୍ସ ଅଛେ। ଯଦି ବିଲେଇ ଆପଣଙ୍କର୍ ମୁଡ଼୍ ଉପରୁ ଡେଗିକିରି ପଲେଇଗଲା, ଇତାର୍ ଅର୍ଥ ହଉଛେ ଆପଣଙ୍କୁ ବହୁତ ଜଲ୍ଦି କୌଣସି ନା କୌଣସି ଗୁଟେ ସମସ୍ୟାରେ ପଡ଼ବାର୍ ଅଛେ। ଯଦି ବିଲେଇଟା ଲୁକିକରି ଆପଣଙ୍କର୍ ଘରର୍ ଗୁରସ୍ ପିଇଛେ, ଇତାର୍ ଅର୍ଥ ହଉଛେ ଆପଣଙ୍କର୍ ଧନହାନି ବହୁତ ଜଲ୍ଦି ହେବା। ଆଉ ଲାଷ୍ଟକେ କହେମି, ଯେନ୍ଟାକି ଶାସ୍ତ୍ରରେ ବର୍ଣ୍ଣିତ ଅଛେ, ଯଦି ବିରାଡ଼ି ଡେବ୍ରି ଆଡ଼ୁ ଭୁଇନି ଆଡ଼କେ ଯିବା ବେଲେ ଆପଣଙ୍କର୍ ଅଶୁଭ୍ ସଂକେତ ମନା ଯାଇଛେ। ଯଦି ଭୁଇନି ଆଡ଼ୁ ଡେବ୍ରି ଆଡ଼କେ ଯିବା ବେଲେ ତାର୍ ଅର୍ଥ ହଉଛେ ଆପଣଙ୍କର୍ ଚଲାପଥଟା, ଆପଣ ଯେନ୍କେ ବି ଯାଉଥିବେ, ସେଟା ଶୁଭ୍ ହେବା। ତ ଆଜିର ଭିଡିଓରେ ଏତ୍କି। ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗୁଛେ, କମେଣ୍ଟ ମାଧ୍ୟମରେ ଜନାବେ। ଯଦି ଭଲ୍ ଲାଗୁଛେ ବେଲେ ଭିଡିଓକେ ଲାଇକ୍ କରିଦେବେ, ଖରାପ ଲାଗୁଥିଲେ ଡିସଲାଇକ୍, ଜହ ଭଲ୍ ଲାଗଲେ ସେୟାର, ତାର୍ନୁ ଜହ ଭଲ୍ ଲାଗଲେ ଲାଲ୍ କଲର୍ର ସବସ୍କ୍ରାଇବ୍ ବଟନ୍କେ ଦବେଇ ଦେଇକରି ତାର୍ ପାଖେ ଥିବାର୍ ଘଣ୍ଟି ବେଲ୍ ବଟନ୍କେ ଦବେଇ ଦେବେ, ଯାହାର୍ ଫଳରେ କି ଆମର୍ ଦ୍ୱାରା ଆସୁଥିବା ନୂଆ ନୂଆ ଭିଡିଓର ଅପଡେଟ୍ ଆପଣଙ୍କର୍ ନିକେ ବହୁତ ଜଲ୍ଦି ପହଞ୍ଚିଯିବା। ଧନ୍ୟବାଦ, ନମସ୍କାର, ଜୟ ମା ସମଲେଇ, ଜୟ।